ଆଏସି। ବାବୁରେ, ଆରେ ମହାପୁଣ୍ୟ କନ୍ୟା ସଂକ୍ରାନ୍ତି। ଆରେ ବିଶ୍ୱକର୍ମା ପୂଜା, ଆରେ ନାମରେ ଖ୍ୟାତି ହୋ। ଆରେ ବିଶ୍ୱକର୍ମା ପୂଜା ନାମରେ ଖ୍ୟାତି, ମହାପୁଣ୍ୟ, ମହାପୁଣ୍ୟ କନ୍ୟା ସଂକ୍ରାନ୍ତି। ଆରେ ବିଶ୍ୱକର୍ମା ପୂଜା ନାମରେ ଖ୍ୟାତି ହୋ। ଆରେ ବିଶ୍ୱକର୍ମା ପୂଜା ନାମରେ ଖ୍ୟାତି, ମହାପୁଣ୍ୟ, ମହାପୁଣ୍ୟ କନ୍ୟା ସଂକ୍ରାନ୍ତି। ବାବୁରେ, ସୁରଧର, ଏ ମହାପୁଣ୍ୟ କନ୍ୟା ସଂକ୍ରାନ୍ତି। ପ୍ରଭୁଙ୍କର ଚରଣ ପୂଜିଲେ ସ୍ମରଣ, ପ୍ରଭୁଙ୍କର ଚରଣ ପୂଜିଲେ ସୁଜନ, ପୂଜିଲେ ସୁଜନ। ବାବୁରେ, ଆରେ ପାଇବ ମନରେ ଅନେକ ମୁକ୍ତି। ଆରେ ପାଇବ ମନରେ ଅନେକ ମୁକ୍ତି। ମହାପୁଣ୍ୟ, ମହାପୁଣ୍ୟ କନ୍ୟା ସଂକ୍ରାନ୍ତି। ବାବୁରେ, ଇ କନ୍ୟା ସଂକ୍ରାନ୍ତି ବିଶ୍ୱକର୍ମା ପୂଜା। ଆଚ୍ଛା। ତ ସଖା, ଆହା। ଆରେ ଜାତି ଭେଦ ଏକ ହଇନ। ଏ ଜାତି ଭେଦ ଏକ ସହିତେ, ଭାବ ପୁଣ୍ୟ ନ ରଖି ଚିତ୍ତେ କା, ଭାବ ପୁଣ୍ୟରେ ନ ରଖି ଚିତ୍ତେ। ଏ ଜାତି ଭେଦ ଏକ ସହିତେ, ଭାବ ପୁଣ୍ୟ ନ ରଖି ଚିତ୍ତେ କା, ଭାବ ପୁଣ୍ୟରେ ନ ରଖି ଚିତ୍ତେ। ବାଲ୍ୟ ବୃଦ୍ଧ ଯୁବା ନର ନାରୀ କିବା, ଏ ବାଲ୍ୟ ବୃଦ୍ଧ ଯୁବା ନର ନାରୀ କିବା, ନର ନାରୀ କିବା। ଆରେ ସମସ୍ତେ ଅଛନ୍ତି ପୂଜାରେ ମାତି। ଏ ମହାପୁଣ୍ୟ, ମହାପୁଣ୍ୟ ହିଁ କନ୍ୟା ସଂକ୍ରାନ୍ତି। ବାବୁରେ, ଜାତି ଭେଦ ଧର୍ମ, ଧର୍ମ କିଛି ନାଇଁ ଥାଏ। ଇ ବିଶ୍ୱକର୍ମା ପୂଜା ଦିନେ ସମସ୍ତେ ଏକାଠି ହେଇକରି ବାଲ୍ୟ ବୃଦ୍ଧ ନବ ନାରୀ ଯୁବା ସମସ୍ତେ ମିଶିକରି, ଆଚ୍ଛା, ଆଚ୍ଛା। ଇ ବିଶ୍ୱକର୍ମା ପୂଜା କରସନ୍। ବାବୁରେ, ଆର୍ ଗୁଟେ କଥା, ଆଗ ଗୃହ କିବା ଗ୍ରାମରେ ଯେନ ସହର ଶିଳ୍ପ ଅନୁଷ୍ଠାନ ଯେ, ସହର ଶିଳ୍ପ ଅନୁଷ୍ଠାନ। ଗୃହ କିବା ଗ୍ରାମରେ ଯେନ ସହର ଶିଳ୍ପ ଅନୁଷ୍ଠାନ ଯେ, ସହର ଶିଳ୍ପ ଅନୁଷ୍ଠାନ। ଏ ଅତି ସାଜ ସଜା ପ୍ରଭୁଙ୍କର ପୂଜା, ଅତି ସାଜ ସଜା ପ୍ରଭୁଙ୍କର ପୂଜା, ସେ ପ୍ରଭୁଙ୍କର ପୂଜା। ଆରେ ଅଧମ ଦିଲୀପ ମୋର କରେ ବିନତି, ଆରେ ଅଧମ ଦିଲୀପ ମୋର କରେ ବିନତି, ଏ ମହାପୁଣ୍ୟ, ମହାପୁଣ୍ୟ ହିଁ କନ୍ୟା ସଂକ୍ରାନ୍ତି। ବାବୁରେ, ତ ସଖା, ଆଜି ସେ ଭଗବାନଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡ଼ବା। କେନ୍ତା ବାତରେ ଯିମା? ନୂଆ ହିସାବେ ଯାଇଥିତା ଯେ, ଆଜ୍ଞା ଖାଲି ଗୁଟେ ଆମର ଆଜ୍ଞା ଆସିଛନ୍। ହଁ, ହଁ। ହେଟା ସୁନ୍ଦରା ନରା, ହେଟା ନରା, ନରା ବୋଲେ ନର। ହଁ, ଆର୍ ତୁଇ ହଉଛୁ ବାନର। ହଁ। ହଁ। ବାବୁରେ, ଏଇ କଳିଯୁଗର ସୁନ୍ଦରୀ ନାରୀ କିଏ ଜାଣିଛ? ଆରେ, ଏଇ କଳିଯୁଗର ସୁନ୍ଦରୀ ନାରୀ ଯେ, ଏ ବାବୁ। କେନ୍ତା ଲାଗୁଛନ୍ ଦେଖ। ଦେଖ ବୁଆ, ତମର ମାଷ୍ଟରକେ ଦେଖ, ଦେଖ। ମତେ କାଁ ବୁଆ ବୋଲଛୁ? ତେ ମାଷ୍ଟରକେ ବୁଆ ବୋଲନି ଯେ। ନାଇଁ, ମାଷ୍ଟର। ବାବୁରେ, ତ ସଖା, କଳିଯୁଗର ସୁନ୍ଦରୀ ନାରୀ କେ, ଆର୍ ସେ ସୁନ୍ଦରୀ ନାରୀ କେ ଦେଖିକରି ପ୍ରତ୍ୟେକ ଲୋକ ଯଦି ଯିବେ ବେଲେ, ସିଓର ପୁଣ୍ୟ ହେସି ଆର୍ ଶୁଭ ହେସି। ଏନ୍ତା ବି କଳାକାର ମାନେ ଅଛନ୍ ଯେ କଳିଯୁଗର ସୁନ୍ଦରୀ ନାରୀ କିଏ ବୋଲେ ଏନ୍ତୁ ରାସ୍ତା ଇଆଡ଼େ ଦତେଇ ଦେସନ୍। ହଏ। ବାବୁରେ। ଇନ୍ତା ଯିବୁ, ଇନ୍ତା ଯାଇକରି, ଇନ୍ତା ଯିବୁ, ନାହେଲେ ସିଧା ଛାଟେ ଛାଟ। ବାବୁରେ, ନାଇଁ, ନାଇଁ, ହେଟା ବି ସତ୍ କଥା। ହଁ। ସଖା, କେନ୍ତା ଅଛେ ଜାଣିଛ? ହଁ। ସଖା, ଆର୍ ଗୁଟେ କଥା, ତୁଳସୀ ଦାସ ଲେଖିଛନ୍ ଗୁଟେ ପଦ। କାଁ ବୋଲଛନ୍? ଆହେ ଶୁଣ ଶୁଣ, ଆର୍ ସୁଗଜନ ହୋ, ଆଜ୍ଞା ଦେଇ କରି ମନ। ଆଚ୍ଛା। ଆହେ ଶୁଣ ଶୁଣ, ଆର୍ ସୁଗଜନ, ଆଜ୍ଞା ଦେଇ କରି ମନ। ଆଚ୍ଛା। ଆହା ତୁଳସୀ ଦାସ ଲେଖା ଆଜ୍ଞା କରିବି ଗାୟନ। ତୁଳସୀ ଦାସର କଥା ଆଜ୍ଞା କରିବି ଗାୟନ। ଆମର ଦନ୍ଦ୍ରାର ସେ ଭାଇମାନେ ଆସିକି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହଁ, ହଁ। ତଥା ଛୁଆ ଲୋକିନି ଭୋଗ ହେବାନ ବୋଲିକରି ଜାନୁଛନ୍ ମୋର ଭାଇମାନେ ସମସ୍ତେ। କେ, କାହାକେ ଛୁଆ ହେଇଛେ? ତତେ ଛୁଆ ହେଲା ପରେ। ନାଇଁ, ହେତାକୁ ଛୁଆ ହେଇଛେ ବୋଲବ। ବାବୁରେ। ନାଇଁ, ନାଇଁ, ଛୁଆ ନୁହେଁ ସେ। ମତେ ଛୋଟ ଛୁଆ ବୋଲିକରି ଦେଇଛନ୍। ଚକୋଲେଟ ଦେଖବ ବୁଆ। ହେଆଡ଼େ ଦେଖ। ହଁ। ହେଟା ଖାଇଲେ ଛୁଆ ହେସି। ବାବୁରେ, ତ ସଖା, କଲିଯୁଗର ସୁନ୍ଦରୀ ନାରୀ କିଏ ଜାଣିଛ? କିଏ ଜାଣିଛେ ବୁଆ? କହିଦେ ତ, ମୁଇଁ ବି କଲିଯୁଗର ସୁନ୍ଦରୀ ନାରୀକେ ଦେଖମି ଟିକେ। ଦେଖବୁ? ହଁ। ତୁଇ? ହଁ। ତୋତେ କାହିଁ ଦେଖା ଦେବା? ତୁଇ ତୋର ଘରେ ସବୁବେଲେ ଅଛେ ସେ ସୁନ୍ଦରୀ ନାରୀ। ପ୍ରତ୍ୟେକ ଘରେ ଅଛେ। ପ୍ରତ୍ୟେକ ଘରେ ଅଛେ। ସେଇ ପ୍ରତ୍ୟେକ ଘରେ କିଏ ନି ଜାନି ପାରବା ଇଟା ସେ ସୁନ୍ଦରୀ ନାରୀ ବୋଲିକରି। ବୁଆ, ସୁନ୍ଦରୀ ନାରୀ ବୋଲେ କିଏ ନି ପଚରେ ରେ ବୁଆ? ତୁଇ ଭାବ, ପ୍ରତ୍ୟେକ ଘରେ ଅଛେ ବୋଇନି ପରେ। ହଁ। ବିଶ୍ୱ ବ୍ରହ୍ମାଣ୍ଡରେ ପ୍ରତ୍ୟେକ ଘରେ ଅଛେ ସେଟା। ଯେ କହ ସେଟା। ଭାତ ଯେନ୍ ଖାସୁ। ଖଲି। ଖଲି। ବୁଆ, ଫିକି ଦେସୁଁ ଯେ। ଖାଉଥିଲୁ ଯେ ଇହାଦେ। ବାବୁରେ। ବୁଆ, ଖାଇକରି ନାଇଁ ଫିକି ଦେନି ନ, ମୁଇଁ ସୁନ୍ଦରୀ ନାରୀ ବୋଲେ କାହିଁ? ମୁଇଁ ଇନେ ଭରିକରି ଥିତି ଇନେ। ହେନ୍ତା କାଁ? ମା ପିଲା ମୋର ଇନେ ଭିତରେ ଭରି ଦେଇଥିତି। ରଖିଥିତୁ? ସାଇତି କରି ବୋଲଛୁ? ହଁ, ଇନେ ରଖିଥିତି ନ ହେତାକେ। ବାବୁରେ, ଦିନଟେ କାଣା ହେଇଥିଲା? ଆ ଶ୍ରୀକୃଷ୍ଣ ଦିନେ ବାବୁ, ଆହା ବିଚାର କରିଲେ। ଆହା ଜଳନ୍ଧର ଶିବଙ୍କର ଆରେ ଯୁଦ୍ଧ ସମୟରେ। ଆଚ୍ଛା! ଆରେ ଜଳନ୍ଧର ନ ପାରେ ତ ଶିବଙ୍କୁ ଯୁଦ୍ଧରେ। ଆରେ ଜଳନ୍ଧରକୁ ନ ପାରେ ଏ କେଭେ ଶିବ ସତେ ହେଲେ। ବାବୁରେ, ସତୀ କିଏ ଜାଣିଛ? କିଏ ଯେ ବୁଆ, ନାଇଁ ଜାନି। ଏଁ? ହଁ, ହଁ। ବାବୁରେ, ହଁ। ଯେତେବେଳେ ଶିବ ଆର୍ ଜଳନ୍ଧର ଯୁଦ୍ଧ ଚାଲଲା, ଆଚ୍ଛା। ସେଇ ସମୟରେ ପାର୍ବତୀ କାଣା କଲେ? ପାର୍ବତୀ ମହାଦୀପ ଜାଲିକରି, ହଁ। ତପସ୍ୟା କଲେ, ହଁ। ଯେ ମୋର ସ୍ୱାମୀ ଯାଉଛନ୍ ଯୁଦ୍ଧକେ, କେତେବେଲେ ତାଙ୍କର ପ୍ରାଣ ନାଇଁ ଯାଉ ବୋଇଲେ। ନାଇଁ ଯାଉ ବୋଇଲେ। ଏଁ? ହଁ। ବାବୁରେ, ଯେତେବେଳେ କି ପ୍ରାଣ ନାଇଁ ଯାଉ ବୋଇଲେ, ତୁଇ ଆର୍ ଗୁଟେ ଚିନ୍ତା କର। ଯଦି ଘରେ ଆମେ ଆଇଛୁ ଗୁଟେ ବାହାରକେ, ନିଜର ପତ୍ନୀ ଯଦି ସେ ସଦା ସଦା ସୁଖମୟରେ ଯାଉନ୍ ମରିକରି ଆସବେ ବୋଲିକରି, ଆଚ୍ଛା। ଯେ ନାରୀ ଯଦି ତାହାକୁ ଆଶୀର୍ବାଦ ନି ଦିଏ, ସେଇ ଆଲତି ଦେଲା ବେଲେ ସଦା ସର୍ବଦା ତୁଇ ସୁଖମୟରେ ଆଇବୁ। ବେଶ, ବେଶ। ବାବୁରେ, ଆହା ଜଳନ୍ଧର ନ ପାରେ ସେ ଆର୍ ଶିବଙ୍କୁ ଯୁଦ୍ଧରେ। ଆର୍ କେତେ ଦିନ ଗଡ଼ି ଗଲା ଏ ଦୁହେଁ ଯୁଦ୍ଧ ହେବା ବେଳେ। ବାବୁରେ, ହେଲେ ପ୍ରତ୍ୟେକ ଘର କାଣା ଅଛି ଜାଣିଛ? କାଁ ହେଇଛେ? ବାବୁରେ, ହଁ, ହଁ। ଜଳନ୍ଧର କାଣା କଲା? କାଁ କରି? ଏବଂ ଜଳନ୍ଧର ଏବଂ ଶିବଙ୍କର ଯୁଦ୍ଧ ସମୟରେ, ବେଶ, ବେଶ। କିଏ କାହାକେ ମରାମରି ନାଇଁ କରି ପାରୁଥାଇ। ନାଇଁ ପାରୁଥାଇ। ବାବୁରେ, ହଁ, ହଁ। ତେଣୁ କାଣା ହେଲା ଜାଣିଛ? କାଁ ହେଇଛେ? ବୃନ୍ଦାବତୀକେ ଯାଇକରି ଶ୍ରୀକୃଷ୍ଣ ଜଳନ୍ଧର ରୂପ ଧାରଣ କରି ବୃନ୍ଦାବତୀକେ ଯେତେବେଳେ ହରଣ କରିଦେଲା, ତେଣେ ଯା ଶିବ ମାରି ପାରିଲେ ଜଳନ୍ଧରକେ। ଆଚ୍ଛା, ଆଚ୍ଛା। ବାବୁରେ, ସେ ବୃନ୍ଦାବତୀ ଅସତୀ ହେଲା ବୋଲିକରି। ବାସ୍। ଅସତୀ ଯେତେବେଳେ ହେଇଛେ, ହଁ। ବୃନ୍ଦାବତୀ ଅଭିଶାପ ଦେଇଥିଲା ଶ୍ରୀକୃଷ୍ଣଙ୍କୁ। କାଁ ବୋଲି? କାଁ ବୋଲି ଅଭିଶାପ ଦେଲା? ଆରେ ଯେଉଁ ଜନୀକେ ତୁରେ ଆଜି ନିନ୍ଦା କରିଦେଲୁ। ଆରେ ଅସତୀ ବୋଲି ବିଖ୍ୟାତ ମତେ ସଂସାରେ କରିଲୁ। ଆରେ ଯୁଗେ ଯୁଗେ ଏ ଜନ୍ମିଲୁ, ଏ ତୁହି ଜନମ ହୋଇବୁ। ଆଚ୍ଛା। ଆଗ ଶ୍ରୀକୃଷ୍ଣ ଶ୍ରୀପାଦ ଯେ ଏ କଲେ ବୃନ୍ଦାବତୀ ଜାନ। ତୋର ସତୀପଣ ନଷ୍ଟ ନାଇଁ, ଶୁଣ ଆଗୋ ପ୍ରାଣ ଧନ। ବାବୁରେ, ଯେତେବେଳେ ଶ୍ରୀକୃଷ୍ଣ ଜଳନ୍ଧର ରୂପ ଧାରଣ କରି ବୃନ୍ଦାବତୀକୁ ହରଣ କଲେ, ଆଚ୍ଛା। ବୃନ୍ଦାବତୀ ଅଭିଶାପ ଦେଲା, ଏଇ ଯୋନିରେ ତମେ ମତେ ନିନ୍ଦା କରିଦେଲ, ଅପମାନ କରିଦେଲ, ଅସତୀ ବୋଲିକରି ମତେ ସଂସାରେ ବିଖ୍ୟାତ କରିଦେଲ, ଏଇ ଯୋନିରେ ଜନ୍ମ ହୋ ବୋଲିକରି ଅଭିଶାପ ଦେଇଥିଲେ। ହେଲେ ବାବୁ, ଶ୍ରୀକୃଷ୍ଣ ତାଙ୍କୁ ଆଶୀର୍ବାଦ ବରଦାନ ଦେଇଥିଲେ, ହେ ମହାସତୀ, ଜଳନ୍ଧରକେ ମାରବାର ଲାଗି ଇ କାମଟା ତମକୁ କରବାକେ ପଡଲା। ତ ଯଦି ହେନ୍ତା ବୋଲି ଭାବୁଛ ବୋଲେ, ଆରେ ଯୁଗେ ଯୁଗେ ଆର୍ ତୁମେ ସତୀ ଆର୍ ଜନ୍ମ ହୋଇଥିବ। ଆଗ ମହାସତୀ ଆର୍ ନାମେ ତୁମେ ଆର୍ ବିଖ୍ୟାତ ହୋଇବ। ଆଗ ପ୍ରତ୍ୟେକ ଘରରେ ଜାଗି ତୁଳସୀ ବୃକ୍ଷ ରୂପେ ରହି। ଆରେ ସୁନ୍ଦରୀ ପଣ ନାରୀ ଯେ ଆରେ ହୋଇବ ତ ଜାଗି। ବାବୁରେ, ହେ ସତୀ ନାରୀ, ଯୁଗେ ଯୁଗେ ତୋର ଅବତାର ହଉ ଏବଂ ଯୁଗେ ଯୁଗେ ତୁମର ଗୁଟେ ଅବତାର ହେଇକି ରହିଦେବା। ଆରେ ଏତେ ସୁନ୍ଦରୀ ନାରୀ ହେଇ ଜନ୍ମ ହେବ, ଆର୍ ତୁମର ସତୀପଣ କେବେ ନଷ୍ଟ ନି ହୁଏ। ତୁମେ ଗୁଟେ ତୁଳସୀ ବୃକ୍ଷ ହେଇକରି ଜନ୍ମ ହେବ ବୋଇଲେ। ଦେଖିବୁ, ପ୍ରତ୍ୟେକ ମା ବହେନ ଯଦି ସକାଳ ପାଇଲେ ହେଇ ତୁଳସୀ ବୃକ୍ଷରେ ପାଣି ଟିକେ ଦେଲେ ସଦା ସର୍ବଦା ତାଙ୍କ ଘର ଶାନ୍ତିରେ ରହେସି। ଗାଧି ବୁଡ଼ିକିରି। ଗାଧି ବୁଡ଼ିକିରି। ତ କଳିଯୁଗର ସତୀ ନାରୀ ଏବଂ ସୁନ୍ଦରୀ ନାରୀ କିଏ? ତୁଳସୀ ଦେବୀ। ତୁଳସୀ ଦେବୀ। ବର୍ତ୍ତମାନ ଏଛେନକା ବୃନ୍ଦାବତୀ। ବାବୁରେ, ସେ ବୃନ୍ଦାବତୀକେ ହରଣ କଲେ ବୋଲି ତୁଳସୀ ଦେବୀ ରୂପରେ ଜନ୍ମ ହେଲେ। ବାବୁରେ, ତ ସଖା, ଆଗ ସେହି ସତୀ ନାରୀ ସତେ କଳି ଯୁଗରେ ବିଖ୍ୟାତ। ବାବୁରେ, ଆମର ସେ ସୋନୁ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ହେବାର। ହରି ବୋଲ। ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘନିଅନ୍ତୁ ଆନନ୍ଦ ହେବାର। ହରି ବୋଲ। ତାଙ୍କ ଜଳାପତ୍ରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବାର। ହରି ବୋଲ। ଆଉ ଏକବାର। ହରି ବୋଲ। ବାବୁରେ, ଆହା ସେଇ ସତୀ ଆର୍ ଯୁଗେ ଯୁଗେ ଆର୍ ଅବତାର ହେଲେ। ଆଗ ସୁନ୍ଦରୀ ରୂପରେ କଲି ଆର୍ ଯୁଗରେ ରହିଲେ। ଦୌଡ଼ି ଦୌଡ଼ି ଆସବେ। ଆରେ ନାଇଁ କର ଗୁମାନ ସାରା ମୋର ଧନ, ଡାକୁଛେ ତୋର ବେନୁ ପାନି। ଆରେ ନାଇଁ କର ଗୁମାନ ଆଶାରେ ମୋର ଧନ, ଡାକୁଛେ ତୋର ବେନୁ ପାନି। ଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ନାଇଁ କର ଗୁମାନ ଆଶାରେ ମୋର ଧନ, ଡାକୁଛେ ତୋର ବେନୁ ପାନି। ଆରେ ନାଇଁ କର ଗୁମାନ ଆଶାରେ ମୋର ଧନ, ଡାକୁଛେ ତୋର ବେନୁ ପାନି। ଏ ମୋର୍ ଡାକ୍ ଶୁନି ଗୋ, ମୋର୍ ଦୂତୀ ସଜନୀ। ଏ ମୋର୍ ଡାକ୍ ଶୁନି ଗୋ, ମୋର୍ ଦୂତୀ ସଜନୀ। ଏ ମୋର୍ ଡାକ୍ ଶୁନି ଗୋ, ମୋର୍ ଦୂତୀ ସଜନୀ। ଆରେ ଆସରେ ଗୋ ପରା ଦୂତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନାରେ, ଶତ୍ରୁ ହେଲା କାମ ବାଣୀ। ବନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ଏ, ଯଦି ଦୂତୀ ଘରେ ଆସବେ କହେବ, ତୁମ ରସିଆଟା ଗୋଧୂଲି ବଲବ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ, ଆରେ ଥାଳିରେ ଭାଙ୍ଗିଲି ପାନ, ଥାଳିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କାଁ ଛନ ଛନ। ରାଧାର ଲାଗି ମନ କାଁ ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ ସମିଆ ବିତି ଗଲାନ। ଆହା ଯାଇ ଫୁଲ ସମିଆ ବିତି ଗଲାନ। ଆମର ବାରିଆଡ଼େ ବାଉଁଶ କଣ୍ଟା, ଆମର ବାରିଆଡ଼େ ବାଉଁଶ କଣ୍ଟା। ଯାଇ ଫୁଲରେ, ସତେ ଯାଇ ଫୁଲ ଭେଟ ପଡ଼ଲେ ବନେ ହେତା। ସତେ ଯାଇ ଫୁଲ ଭେଟ ପଡ଼ଲେ ବନେ ହେତା। ଆରେ ମୋର୍ ଧନ କଂସି ଡୁମେର, ଆରେ ମୋର୍ ଧନ କଂସି ଡୁମେର, ଯାଇ ଫୁଲରେ ହେଲନ ବିହାର ବତର। ସତେ ଯାଇ ଫୁଲ ହେଲନ ବିହାର ବତର। ବାଟେ ଯାଉଁ ଯାଉଁ ଭେଟିନି ଟିହା, ଆର୍ ବାଟେ ଯାଉଁ ଯାଉଁ ଭେଟିନି ଟିହା, ଯାଇ ଫୁଲରେ, ସତେ ଯାଇ ଫୁଲ ପଲେଇ ଯିମା ଉଧୁଲିଆ। ସତେ ଯାଇ ଫୁଲ ପଲେଇ ଯିମା ଉଧୁଲିଆ। ମତେ କହୁଛେ ବୋଲି ନାଇଁ ଦେବ ଗାଲି, ମତେ କହୁଛେ ବୋଲି ନାଇଁ ଦେବ ଗାଲି, ଯାଇ ଫୁଲରେ ଆର୍ ପଛେ ମରୁଥିବ ଭାଲି। ସତେ ଯାଇ ଫୁଲ ପଛେ ମରୁଥିବ ଭାଲି। ଆରେ ଆହା ଯାଇ ଫୁଲ, ସତେ ଯାଇ ଫୁଲ, ମାଇକି ଯାଇ ଫୁଲ ପଛେ ମରୁଥିବ ଭାଲି। ବାବୁରେ, ଆମର ଦନ୍ଦରାର ଏନ୍ତା ଉପେନ୍ଦ୍ର ଭାଇ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମହେଶ୍ୱରୀ ଗଣ୍ଡ ଘେରି ରଖିଥାନ୍ତୁ ଆନନ୍ଦ ଦେବାନ। ତାଙ୍କୁ ଜଲାପଦେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ଆର୍ ରସରକେଲିରେ କିଡ଼ି କିଡ଼ି ଚର ଚର ମାଗା ଗରଜନ ରେ ମାରେ ଗରଜନ। ଘିଡ଼ି ଘିଡ଼ି ଚର ଚର ମାଗେ ଗରଜନ। ଆରେ ଘିଡ଼ି ଘିଡ଼ି ଚର ଚର ମାରେ ଗରଜନ। ଆରେ ରାଧାର ଲାଗି ମନ ମୋର ହେସି ଛନ ଛନ। ରାଧାର ଲାଗି ମନ ମୋର ହେସି ଛନ ଛନ। ଯୁଗେ ଯୁଗେ ଭାବିର୍ତି ଅଛେ ତ, ଯୁଗେ ଯୁଗେ ଭାବିର୍ତି ଅଛେ ତ, ଏ ସତେ ଦୁହିଁଙ୍କର ମିଲନ କେଁ ରସରକେଲିରେ। ବାବୁରେ, ଭାଗବତ କିଏ ପହେଲା ଶୁନିଥିଲେ? ବାବୁରେ, ବାବୁରେ, କଥା ଦ୍ୱାରା କହି ଦଉଛେଁ। କେନ୍ତା ବୋଲେ ଦୂତୀ ଆସବେ ତ? ଆରେ ପ୍ରଥମ କରି ଭାଗବତ ଶୁନଲେ ବୋଲିକରି, ସେ ଭାଗବତ ଶୁନଲେ ବୋଲି ଶୁକଦେବ ଜନ୍ମ ହେଲେ। ବାବୁରେ, ସେଇ ଶୁକଦେବ ଭାଗବତରୁ ଜନ୍ମ। ଆଚ୍ଛା। ହେଦିନୁ ଶୁକ ମୁନିଙ୍କୁ ପୁଛି ପରକ୍ଷିତ, କହ ମୁନି କୃଷ୍ଣ ଜନ୍ମ ଚରିତ୍ର। ଆରେ ପଛେ କାନୁ ହରିବଂଶ ହେଇଛେ, ପହେଲା ହେଇଛେ ରେ ବାବୁ ଭାଗବତ। ଭାଗବତର ଅଂଶ ଗୁଟେ ହରିବଂଶ। ବେଶ, ବେଶ। ବାବୁରେ, ତେଣୁକରି ଶୁକଦେବ ପହେଲା କରି ଶୁନିଥିଲେ ଭାଗବତ ବୋଲିକରି, ସେ ଶୁକ ପକ୍ଷୀ ଯେନ୍ ହାଡ଼ ଥିଲା, ସେ ହାଡ଼ଟା ବଞ୍ଚିଗଲା। ବଞ୍ଚିଗଲା। ବାବୁରେ, ତେଣୁ ସେ ଶୁକମୁନି ହେଇକରି ଜନ୍ମ ହେଲେ। ଆଚ୍ଛା। ସେ ଭାଗବତ କର୍ଣ୍ଣରେ ପରମ ପୁଣ୍ୟ କରିଥିଲେ। ବାବୁରେ, ତ ସଖା, ଆରେ ଘିଡ଼ି ଘିଡ଼ି ଚଡ଼ ଚଡ଼ ମେଘ ଗରଜନ। ଆରେ ଘିଡ଼ି ଘିଡ଼ି ଚଡ଼ ଚଡ଼ ମେଘ ଗରଜନ। ଆରେ ରାଧା ଲାଗି ମନେ ମନେ ହେସି ଛନ ଛନ। ଆରେ ଯୁଗେ ଯୁଗେ ଭାବ ପିରିତି ଅଛେ ତ, ଆରେ ଯୁଗେ ଯୁଗେ ଭାବ ପିରିତି ଅଛେ ତ, ଏ ସତେ ଦୁହିଁଙ୍କର ମିଲନ କାଏଁ ରସରକେଲି ରେ। ଆରେ ଭାଙ୍ଗି ଆନ ଜାମୁ ଡାଳ ଦୂତୀ ଗୋ, ଏ ମତେ ଧୁକି ଦେବ ଛାନ କାଏଁ ରସରକେଲି। ବାବୁରେ, ଆମର ହୃଷିକେଶ ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣଙ୍କର ଟିପା ମାୟା ଦେଇଥାନ୍ତୁ ଆନନ୍ଦବାନ। ହରିବୋଲ। ତାଙ୍କୁ ଚଢ଼ା ପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦବାନ। ହରିବୋଲ। ସେ ଆଗେ କହିଛନ୍ ଯେ ତମର ଗୁରୁଙ୍କର ନାଁ ଟିକେ ପରିଚୟ ଟିକେ ଦେଇକରି ଯେତେ ବୋଲେ ଆମକୁ ଭଲ ଲାଗତା ବୋଲଛନ୍। ବାବୁରେ, ଆରେ ଶୁଣ ସୁଜ୍ଞ ଜନ ଦୈନ ମନ, ଆରେ କହୁଅଛି ମୋର ଗୁରୁଙ୍କର ନାମ। ଏ ଗଣେଶ୍ୱର ଅଟେ ଗୁରୁ ମୋହର, ଆହା ଗଣେଶ୍ୱର ଅଟେ ଗୁରୁ ମୋହର। ତୃତୀୟ ଗୁରୁ ରସିକ ମୋର, ତୃତୀୟ ବିପିନ ଜାଲ। ଆରେ ଅର୍ଜୁନପୁରରେ ଘର ସୁଜ୍ଞ ନର, ସାଧୁ ନର ସୁଜ୍ଞ ନର ହେ। ଅର୍ଜୁନପୁରରେ ଘର ସୁଜ୍ଞ ନର, ସାଧୁ ନର, ସାଧୁ ନର ହେ। ମତ ଦୋଷା ଦୋଷ କ୍ଷମା କର ସୁଜ୍ଞ ନର ହେ। ବାବୁରେ, ଆହା ଚତୁର୍ଥ ଗୁରୁ କେଶବ ଜାଣ, ଆମ୍ବ ଗହନାରେ ତାଙ୍କରି ସ୍ଥାନ। ଚତୁର୍ଥ ଗୁରୁ କୃଷ୍ଣ ଜାଣ, ଆମ୍ବ ଗହନାରେ ତାଙ୍କରି ସ୍ଥାନ। ଆରେ ନାମ ମୋର କୁନା ହେ ସୁଜ୍ଞ ଜନ, ଆହା ନାମ ମୋର କୁନା ହେ ସୁଜ୍ଞ ଜନ। ପୁରୁଣା ପାଣିରେ ମୋ ବାସସ୍ଥାନ, ଶୁଣ ହେ ସୁଜ୍ଞ ଜନ। ଦୋଷା ଦୋଷ ମୋର କ୍ଷମା ଯା କରିବା ସାଧୁ ନର ସୁଜ୍ଞ ନର ହେ। ଦୋଷା ଦୋଷ ମୋର କ୍ଷମା ଯା କରିବା ସାଧୁ ନର ସୁଜ୍ଞ ନର ହେ। ସମସ୍ତଙ୍କୁ ମୋର କୋଟି ଜୁହାର ସୁଜ୍ଞ ନର ହେ। ଆମର ଦନ୍ଦ୍ରାର ଉପେନ୍ଦ୍ର ଭାଇ ଆସିର୍ କିଛି ଭାରତ ମୁଦ୍ରା ଅର୍ପଣ କରିଥିବାରୁ ତାଙ୍କୁ ମା ସୁରେଶ୍ୱରୀ ମା ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦବାନ। ସେଇ ବିଶ୍ୱକର୍ମା ବାବା ତାଙ୍କର ଚଳାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦବାନ। ବାବୁରେ, ଆରେ ଆସ ଆସ ଦୂତୀ ବ୍ରଜାଙ୍ଗନା, ଡାକୁଅଛି ତୋର ନନ୍ଦର କାହ୍ନା। ଆରେ ଆସ ଗୋ ଦୂତିକା ଆସ ମୋର ସଖା, ଆସ ଗୋ ଦୂତିକା ଆସ ମୋର ସଖା। ଡାକୁଅଛି ତୋର ନନ୍ଦର ବେଟା ଗୋ, ଆସ ମୋର ଆସ ଦୂତିକା। ଏ ରାଧା ପାଇଁ ମନ ହୁଏ ଛନ ଛନ, ପ୍ରାଣ ଧନ ପ୍ରାଣ ଧନ ଗୋ। ମତେ ଭେଟାଇ ଦେବୁ ରାଧିକା, ଏ ମତେ ଭେଟାଇ ଦେବୁ ରାଧିକା ମୋ ଦୂତିକା।